ହେନ୍ତା କେଁ? ମତେ ବଡ଼ା ଡର ଲାଗୁଛେ, କେଭେ ନାଇଁ ଆସି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ପିଲାକେ ବେମାର ହେଇଥିବା ଗୋ କେନ? ଆସ ଗୋ କାହ୍ନୁ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତୀ କାବିୟ, ଏ ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମାର ଦୂତୀ କାକୁ। ଇ ମା, ଇଟା କିଏ ଗୁଟେ ଗା? ଇଟା ସେ ବାବୁ। ଇଟା ସେ ଗୋପପୁରର ଗଉଡ଼ ଟୋକା। ଇଟା ସେ ବାବୁ ହେଲେ ମୋ ନାଁ ହଉଛେ ଡାବୁ। ମୁଇଁ ଯେ ନନିଟେ ରେ, ନନିଟେ ରେ ବୋଲୁଛେଁ। ଚେକଅପ୍ କର ଖୁଲି ଖୁଲା କି ସବୁ। ମୁଇଁ ଯେ ଆମର୍ ସାଙ୍ଗ ବାଗିର୍, ଆମେ ଯେନ୍ତା କୁଞ୍ଜ ମାରିଛୁ, ଏନ୍ତା କୁଞ୍ଜ ମାରୁଛ ବୁଆ। ଏ ଦଉଲି ବନେ ପୁଡ଼ିଛେ ରେ। ଆଗୋ ବାବୁ ଗୋ। ନାଇଁ ନ, ନାଇଁ ନ ଗୋ, ରଖି କରି ଆଇଛି। ହଁ, ଘରେ ରଖି କରି ଆଇଛି। ଆଗୋ ଉଲକି ଯାଉଛେ। ଭଲ ତ, ଉଠ। ମାମୁ ଜୁହାର। ତୋର ମା ବାପା ତୋତେ ଶିଷ୍ଟାଚାର ବି ତୋତେ ନାଇଁ ନଙ୍ଗା ବୋଲଛୁ ତୋର। ଜୁହାର ବୋଇଲେ କେନା ଖରାପ କଲି? ମାମୁ ଜୁହାର। ମାମୁ ଜୁହାର। ହେନ୍ତା କି ଜୁହାର କରସନ୍? ତୋର ଇଜ୍ଜତ ମହତ ନାଇଁ ନା ଗୋ। ତୋର ଇଜ୍ଜତ ଅଛେ ଯେ, ସଫିସିଏଣ୍ଟ ଇଜ୍ଜତ ନାଇଁ ନ। କେନ୍ତା? ମୋରଟା 80% ଥିଲେ ତୋରଟା 90% ବି ନାଇଁ। ନମସ୍କାର ଜଣକୁ କରବ ହେନ୍ତା କି କରସନ୍ କାଁ ଆଜ୍ଞା? ମାମୁ ଜୁହାର ଗୋ। ହଁ, ଆୟୁଷ୍ମାନ ଭବ, କାଚୁ କୁଣ୍ଡିଆ ହବାର, ଖୁଜି ଖୁଜି ମରବ। ଦହି ଖା ଦଲ ଦଲ ହଉଥା, ମହି ଖା ମଲ ମଲ ହଉଥା, କଙ୍କର ଖା କୁକୁରା ଲେଖାନ କର କର ହଉଥା, ପତର ତ ପତର, ପାନ ପତର। ମୁଇଁ ସେ ପାନ ପତର। ର, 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 ଷ୍ଟପ୍ your ଥୁତନା। ତତେ ତ ଇଂଲିଶ ଜନା ନାଇଁ। ପତର ତ ପତର, ପାନ ପତର, ପତର ଉପରେ ଗୁଆ, ଆର୍ ତତେ ଯେନ୍ ବାବୁଟେ କି ନିନିଟେ ହେବା, ଆମର ଝୁମକା ବାଲାକେ ବଲବା ବୁଆ। ଆଗୋ, ପାନ ମତେ ମିଠା ପାନ ଖାଇଲେ ବଢ଼ିଆ ଲାଗ୍ସି ଗୋ, ମୁଇଁ ପାନ। Stop your mouth. କହ ରେ ବାବୁ ସାହେବ। ଯେ ତମେ ମତେ ଡାକୁଥିଲ, କେଡ଼େ କାମେ ବୁଆ? ଏ ବୁଆ, ତମକୁ କାଁ ବିପଦ ପଡଲା? ଆବେ, ଆଗୋ, ତମେ ଏବେ ସାପ ଖେଲଉଛ କାଁ ଗୋ, ଇଟା ମାନେ ପିନ୍ଧିଛ ଯେ? ହଁ, କହ ତ। କାଁ ବିପଦ ବୁଆ? ହଁ, ସେ ମୁଇଁ ବାଣ୍ଡି ଲାଗି ପୁରା ବହିଆ ପାଗଳ ହେଇଗଲି। ବାଣ୍ଡି? ହେ ବାଇରି ତୋର ମୁହେଁ ନାଇଁ ହଗେ ଗା। ଯେ ତମେ ମତେ ଡାକୁଥିଲ? ହଁ, ଦୂତୀ। କେଡ଼େ କାମେ? ଦୂତୀ, ହଁ? ମୁଇଁ ବହୁତ ବଡ଼ ବିପଦରେ ପଡ଼ିଛେ, ଦୂତୀ। ହେଁ? କାଁ ହେଲା ଯେ ଡାକଲ ପିଲା, କାଁ ହେଲା ଯେ ଡାକଲ ପିଲା, ଏ ତୁମେ କହ ଝଟକଲା। ଇ ମୋର୍ ମନ ଚନ ଚନ ହେଇଗଲା ନ। ଏଟା ଅହଙ୍କାର ଲାଗୁଛେ, ହିସଲୁଛେ। ସମିଆ ଗଲା। ଇ ମୋର୍ ମନ ଚନ ଚନ ହେଇଗଲା ନ, ସମିଆ ଗଲା। କାଁ ହେଲା ଯେ ଡାକଲ ପିଲା, କାଁ ହେଲା ଯେ ଡାକଲ ପିଲା, ତୁମେ କହ ଝଟକଲା। ମନ ଚନ ଚନ ହେଇଗଲା ନ, ସମିଆ ଗଲା। ମନ ଚନ ଚନ ହେଇଗଲା ନ, ସମିଆ ଗଲା। ଛାତି କରେ ଧକ ଧକ, ମନ କରେ ଶକ, ତୁମର କଥା ନାଇଁ ଶୁନଲେ ନାଇଁ ଖୁଏ ଭାତ। ଛାତି କରେ ଧକ ଧକ, ମନ କରେ ଶକ, ତୁମର କଥା ନାଇଁ ଶୁନଲେ ନାଇଁ ଖୁଏ ଭାତ। ନିଶା ରାତି କେ ଯେ ପିଲା, ନିଶା ରାତି କେ ଯେ ପିଲା, ଡାକସୁ ତୁଇ ଏକେଲା। ମନ ଚନ ଚନ ହେଇଗଲା ନ, ସମିଆ ଗଲା। ମନ ଚନ ଚନ ହେଇଗଲା ନ, ସମିଆ ଗଲା। ଗଲା ବର୍ଷ ଗୋ, ଗଲା ମାସେ ଆଇସିଥିଲୁ ସେ କିରକା, ଇ କାଣା କି ନମନାଡ଼କେ ଯେ। ହଁ, ହଁ। ଇ ପିଲା ପିନ୍ ପିନ୍ ହେଇ ଯାଉଥିଲେ। ମା, ହଁ। ଇଟା କାଁ ହେଲା ବୁଆ, ମରଚା ଖାଇ ଦଉଛି। ଖାଦ୍ୟ ଅଭାବ ଅଛେ ତତେ। ଖାଦ୍ୟ ଅଭାବ ହଉଛି। ହଁ, ହଁ। କାଲି ବାସି ଭାତ ଆର୍ ଦହି ଦେମା ଇତାକେ। ମା, ହଁ। କେଭେ ନାଇଁ ଡାକି ଗୋ କାନୁ, ଆଜ୍ ଡାକିଛୁ ମତେ। ଜଲଦି କରି କହ ଗୋ ବାବୁ, ଶୁଖି ଯାଉଛେ କେତେ। ନିଶା ରାତିକେ ଯେ ପିଲା, ନିଶା ରାତିକେ ଯେ ପିଲା, ଡାକଛୁ ତୁଇ ଏକେଲା। ଛନ ଛନ ହେଇଗଲାନ, ସନିଆ ଗଲା। ଛନ ଛନ ହେଇଗଲାନ, ସନିଆ ଗଲା। ଆର୍ କାଁ ହେଇଛେ ଜାନିଛ ବାବୁ? କାଁ ହେଇଛେ? କୌଲି ଦେହ କୌଲି ଜବନ, ଡାକିଛୁ ତୁଇ ନିଶା ରାତି। ଜଲଦି କରି କହ ଗୋ କାନୁ, ଘାରୁଛେ କାହାର ପିରତି। କୌଲି ଦେହ କୌଲି ଜବନ, ଡାକିଛୁ ତୁଇ ନିଶା ରାତି। ଜଲଦି କରି କହ ଗୋ କାନୁ, ଘାରୁଛେ କାହାର ପିରତି। ଗୀତ କହେ ସୁଶାନ୍ତ ପିଲା, ଗୀତ କହେ ସୁଶାନ୍ତ ପିଲା, ତମେ କହ ଝଟ କଲା। ଛନ ଛନ ହେଇଗଲାନ, ସନିଆ ଗଲା। ଛନ ଛନ ହେଇଗଲାନ, ସନିଆ ଗଲା। ଆଗୋ ଦୁତିକା ବହିଲା ନନ୍ଦ ତନୟ, ଫିକା ଚାଷ ମରିଲା ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯୋଗୀ ପାଙ୍ଗିକି ଗୋପାଳୁଣି ତୁଲା ମୁଁ। ଆର୍ କରିବ ରାସ ଆଜ ଯାଏ ବତ୍ସ ଦୂତିକା ଗୋ ଦୂତିକା। ସଖୀ ଗୋପୀମାନେ ହେଲେ ନାଇଁ ଗୋ ଦୂତିକା। ଦୂତୀ ଗୋ, ଆଗୋ ଦୂତୀ ଗୋ, ଏ ଆଜି ଦେଖିଛେ ସପନ। ଏ ବୁଆ, କାଁ ସପନ ଦେଖଲ ଗୋ? ଆଗୋ ସପନର ସୁରେ ନେଇଗଲା ମୋର ମନ। କିଏ ରେ, କିଏ, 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 କିଏ? ଦୂତୀ ଗୋ, ଆଜି ରାତି ଦେଖିଛେ ସପନ। ଆ ଦୁଃଖ। ହେତେବେଲେ ଭଲ୍ ନି ଲାଗବାର୍ ଗୋ। ମୁଇଁ ବି ସପନ ଦେଖିଛେଁ। ସେ ବାଣ୍ଡି ସାଙ୍ଗେ ମୋରଟା ଗୋ ମା, କାଣା କାଣା ସପନ ଦେଖି। ବ୍ରେକଅପ୍ ହେଇଗଲା। କାଣା କାଣା ଦେଖିଲି ଯେ ସପନ ଥି ଯେ କହ ନାଇଁ ତାରା। ଏ ବୁଆ ହୋ। କହି ବି ନାଇଁ ହୁଏ। ଏ ବାବା, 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 ତୁଇ ସାଇଡ୍ ମାର, ଭାଗ। ତତେ ଦୂତୀ ଗୋ, ଟିକେ ମନ ଧ୍ୟାନ ଦେଇକରି ଶୁନ। ହଁ, ହଁ। କେନ୍ତା ହେଇଛେ ଜାନିଛ? କାଁ ହେଇଛେ ବୁଆ? ଦୂତୀ ଗୋ, ଏ ଆଜି ଦେଖିଛେ ସପନ। ସେ ସପନର ସୁରେ ନେଇଗଲା ମୋର ମନ। ସେ ସପନରେ ଆସି ନେଇଗଲା ମୋର ମନ। ଦୂତୀ ଗୋ, ଏ ଆଜି ରାତି ଦେଖିଛେ ସପନ। ତମର ମନ ଗୁଟେ ବଢ଼େଟା ହେଇଥିବା ଗୋ। ବାବୁରେ, ଦୂତୀ ଗୋ ଆଜି ଦେଖିଛେ ସପନ। ଦୂତୀ ଗୋ ଆଜି ଦେଖିଛେ ସପନ। ସପନରେ ଆସି ନେଇଗଲା ମୋର ମନ। ସପନରେ ଆସି ନେଇଗଲା ମୋର ମନ। ଦୂତୀ ଗୋ ଆଜି ଦେଖିଛେଁ ସପନ, ଦୂତୀ ଗୋ ଆଜି ଦେଖିଛେଁ ସପନ। ଦୂତୀ ଗୋ। ତାପରେ କାଁ ହେଲା? ଆଗୋ ସଖୀ ଗଣ ମେଳେ ସତେ ସୁନାଗୁରି ଯାଇଥିଲା ସ୍ନାନ ପାଇଁ। ଓହୋ। ତାର ରୂପ ଯୌବନକେ ଦେଖିଦେନି ଯେନ୍ତା ରହି ନାଇଁ ପାରୁଛେଁ ମୁଇଁ। ଏ ବା, କାହାକେ ଦେଖଲୁ ଯେ? ଦୂତୀ ଗୋ। ହଁ। ବାବୁରେ, ଆଗୋ ସଖୀ ଗଣ ମେଳେ ସେ ସୁନାଗୁରି ଯାଇଥିଲା ସ୍ନାନ ପାଇଁ। ତାର ରୂପ ଯୌବନକେ ଦେଖିଦେନି ଯେନ୍ତା ରହି ନାଇଁ ପାରୁଛେଁ ମୁଇଁ। ଆଗୋ ସେ ନାଇଁ ହେଲେ ଗୋ, ସେ ନାଇଁ ହେଲେ। କେନ୍ତା କରବୁ ବୁଆ? ଆଜି ଛାଡ଼ି ଯିବ ମୋର୍ ଜୀବନ। ଦୂତୀ ଗୋ ଆଜି ଦେଖିଛେଁ ସପନ। ଦୂତୀ ଗୋ ଆଜି ଦେଖିଛେଁ ସପନ। ଦୂତୀ ବୁଝି ନି ପାରିଥିବି। ବୁଝି ପାରଲ ଭଲ? ମୁଇଁ ହେନ୍ତାଟା ନାଇଁ ବୁଝେ ବୁଆ। ରାଧା ରାଧା ବୋଲି କରି ଯିବା ଜୀବନ। ଏ ଧ୍ରୁବ ପିଲା। ରାଧା, ରାଧା। ହେ ରାଧା ନାଇଁ ହେଲେ ଧ୍ରୁବ, କମ୍ here, କମ୍ here. ମୁଇଁ ମରି ଯିମି ନ। ଆଗୋ ସବୁ କରବ ଗୋ। କେତେ ତପସ୍ୟା କରି ମାନବା ଦେହ ଗୁଟେ ପାଇଛ, ଇ ମାନବା ଜୀବ ଗୁଟେ ପାଇଛ। ତମେ ଆତ୍ମହତ୍ୟା ନ କର, ମହାପାପ ହେଇଯିବା। ବେମାର ସେମାର ହେଇକରି ମଲେ କିଛି ନାଇଁ, ନିଜେ ଆତ୍ମହତ୍ୟା ବାବୁରେ। ପାପ ହେଇଯିବା। ଆହା। ରାଧା ମୋ ଜୀବନ, ହେ ରାଧା ମୋର୍ ଆଖି ସପନ। ହଁ। ହେ ରାଧା ଛାତି ପବନ, ରାଧା ନାଇଁ ହେଲେ ମରି ଯିମି ନ। ଆଗୋ କେନ୍ତା କରି ମରସନ୍ ମୁଇଁ ତ ନାଇଁ ଜାନା ମରବା। ଆଗୋ ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ। ଆଗୋ ଆନି ଦେ, ଆନି ଦେ। ହେ ମୋର୍ ରାଧା ମାଇକେ ଆନି ଦେ, ଆନି ଦେ। ରାଧା ରାଧା ବୋଲି କରି ଯିବା ଜୀବନ। ଆଗୋ ଶୁଣ, ରାଧା ନାଇଁ ହେଲେ ଦୂତୀ ମରି ଯିମି ନ। ରାଧା ରାଧା ବୋଲି କରି ଯିବା ଜୀବନ। ରାଧା ନାଇଁ ହେଲେ ଦୂତୀ ମରି ଯିମି ନ। ରାଧା ମୋ ଜୀବନ, ରାଧା ଆଖି ସପନ, ରାଧା ଛାତି ପବନ, ନାହେଲେ ମରି ଯିମି ନ। ଦୂତୀ, ଯଦି ଆଜି ମୋର୍ ରାଧା ମାଇ ନି ହେଲେ, ମୋର୍ ଜୀବନ ରଖିବାର କିଛି ଲାଭ ନାଇଁ ଦୂତୀ। ଏ ବୁଆ ହୋ, ଇଥି ଲାଗି କହେସନ୍, ମାଇଝି ଲାଗି ଜୀବନ ଯାଏସି କି ଜମିନ ଲାଗି ଜୀବନ ଯାଏସି? ହେଟା ପରର୍ ଝି ବୁଆ, ସେନେ ତମକୁ ମହାପାପ ଲାଗବା ଗୋ। ଦୂତୀ। ହଁ। ଆଗୋ, ମୋର୍ ରାଧା ମାଇକେ ଦେଖିଦେଲା ବେଲୁ ମୋର୍ ମନ୍ ଆର୍ ଭଲ୍ ନି ଲାଗବାର୍, ଜାନିଛ? ଯେ ରାଧାକେ ହେତ୍କି ଭଲ୍ ପାଏସ ବୋଲେ ରାଧାକେ ନାଇଁ ଡାକିକରି ଆସ ଦୂତୀ, ଆସ ଦୂତୀ ବୋଲି କେହେନା ଡାକୁଥିଲ? ମତେ ଲାଜ ଲାଗ୍ସି। ଲାଜ ଲାଗ୍ସି। ବାବୁରେ, ଆଗୋ ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ, ଆନି ଦେ, ଆନି ଦେ, ମାଇକେ ମୋର୍, ମାଇକେ ମୋର୍, ମାଇକେ ମୋର୍ ଆନି ଦେ, ଆନି ଦେ। କାଏ ଗୋ ଦୂତୀ ପହେଲା ପିରତି। ରାଧା ରାଧା ବୋଲେ ଝୁମରା ଭାଙ୍ଗୁଛେ ରାତି। ଭୁଲି ପାରମି କାଏ ଗୋ ଦୂତୀ ପହେଲା ପିରତି। ରାଧା ରାଧା ବୋଲେ ଝୁମରା ଭାଙ୍ଗୁଛେ ରାତି। ରାଧା ମୋର୍ ଜୀବନ, ରାଧା ଛାତିର୍ ପବନ, ରାଧା ଆଖିର୍ ସପନ, ନାହେଲେ ମରି ଯିମି ନ। ସେ ମୋର୍ ରାଧା ମାଇ, ସେ ମୋର୍ ଗେହ୍ଲେଇ ମାଇ, ସେ ମୋର୍ ଫୁଲେଇ ମାଇ, ଯଦି ନାଇଁ ପାଇଲେ, ହଁ, ଆଜି ଜୀବନ ହାରି ଦେମି ଦୂତୀ। ଏ ବୁଆ, ଜୀବନ ନାଇଁ ହାର, ମୁଇଁ ନ ଅଛେ, ମୋର୍ ଦୋଷ ହେଇଯିବା। ସେଥିଲାଗି କହୁଛେଁ। ମତେ ବି ବଦନାମ ହେଇଯିବା। ମୋର୍ ମାଇକେ ଆନି ଦେବ ଟିକେ। ଆଗ ଗୁଟେ କାମ କର, ତମେ ଯେହେତୁ ମତେ ଡାକିଛ, ତମେ ଯ ତମର ବାଟେ, ମୁଇଁ ଯିମି ମୋର୍ ବାଟେ। ତମକୁ ପାପ୍ ନି ଲାଗେ? ହେଁ? ଏଡ଼କି ପିଲାଟେ ମରିଯିବା ଯେ। ତମେ ମରିଯିବ? ଆଗୋ, ଇ ଜୀବନ ଯଦି ଥିବା, ହେନ୍ତା ରାଧା କେତେ ରାଧା ମିଲବା? ମତେ ହେ ମୋର୍ ରାଧା ମାଇ ଏକା ଦରକାର, ଅଲଗା କେହି ନାଇଁ। ଏ ବୁଆ, ତମେ ଭଲ ପାଇଲେ କାଁ କରବ, ସେ ରାଧା ତମକୁ ପଚରାଲେ ତ। ଆଗୋ। ହଁ। ବାବୁରେ, କାଣା ହେଇଥିଲା? ତ କଦମ ଗଛ ତଲେ ମୁଇଁ ବସିଥିଲି। ହଁ। ମୋର୍ ରାଧା ମାଇ ସଖୀ ମେଲରେ ସ୍ନାନ କରି ଯାଇଥିଲେ। ହଁ। ଆର୍ କାଁ କଲେ ଜାଣିଛ? କାଁ କଲେ ବୁଆ? ଯେତେବେଳେ କଦମ ଗଛ ତଲକେ ଟେକି ଦେଲେ, ଆର୍ ମତେ ଦେଖି କରି ଗୋ, ମତେ ଦେଖି କରି ଦୂତୀ, ହଁ ମା। ସୋର କର, ତମେ ବି ଯାଇଥିଲ। ହଁ। ଆଗ ମତେ ଦେଖି କରି ଦେଲେ ସେ ହସି, ରାଧା ମାଇ ସରଗ ଶଶୀ ଗୋ, ମୁଲ କରି ଦେଲେ ହସି। ରାଧା ମାଇ ସରଗ ଶଶୀ ଗୋ, ମୁଲ କରି ଦେଲେ ହସି। ତ ଦୂତୀ, ହଁ। ୟା ସାନି କର, ମୋର୍ ମାଇକେ ଟିକେ ଆନି ଦେବ ଯୋ। ଯେ ଗୁଟେ କଥା ହେ, ରାଧା ରାଧା ହଉଛ, ତମେ ମତେ ଦୂତୀ ଦୂତୀ ବୋଲଛ, ତମର ଯେନ୍ତା ପରମ ଭକ୍ତ ମୁଇଁ ଏ, ରାଧାକେ କାଁ ବୋଲଛ? କାଁ ବୋଲସି? ମୁଇଁ ତ ମୋର୍ ମାଇକେ ଆନି ଦେବ ଯୋ, ମାଇକେ ଆନି ଦେବ ବୋଲିକରି ଆସଲା ବେଲୁ କହୁଛେ। ଆର୍ ଫେର୍ କାଁ ବୋଲବି? ରାଧାକେ ମାଇ ବୋଲଛ, ରାଧାକେ ଭଲ ପାଇଛ। ହଁ। ଭଣ୍ଡ କଥା କହିଲେ ପାଷଣ୍ଡ, ପ୍ରହାର କରଛି ସମାଲ କାଣ୍ଡ, ଦେହ ବାଜିଲେ ହେବୁ ରୁଣ୍ଡ ଗୁଣ୍ଡ, ତୁଇ ଗାଈ ହେନ ତାଲିକା ଚାଲୁଛୁ ବୋଲେ କି ଛାଡ଼ିବ ଷଣ୍ଢ। ଆରେ ବିଦ୍ୟାର ଷଣ୍ଢ, ମତେ ସବୁ କଥା କହିଲେ ଭଲ ଲାଗ୍ସି, ବାକି ଇଆଡ଼େ ସିଆଡ଼େ କଥା ଯଦି ସାଇଜରେ ନେଇ ଯାଏ, ମତେ ସେ କଥା ବରଦାସ୍ତ ନାଇଁ କରିପାରେ। ସଖା, ଦୂତୀ, ବିଦ୍ୟାର ଷଣ୍ଢ ବୋଲୁଛ। ଆଏ? ଆରେ ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗର କଥା, ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗର କଥା, ଅଜ୍ଞାନୀ ଜାଣିବ କାହିଁ? ମାଙ୍କଡ଼ କି ଜାଣେ ନଡ଼ିଆ ସ୍ୱାଦ, କୁକୁର ଖାଉଛି ଦହି। ମୁଇଁ ଗୁଟେ ମାଙ୍କଡ଼? ତମେ ହେନ୍ତା କଥା କହୁଛ। ମୁଇଁ ଗୁଟେ କୁକୁର। ଆରେ ତମେ ଡାଇରେକ୍ଟ ନାଇଁ କହିଲେ ବି ଇନଡାଇରେକ୍ଟ। ଆଗୋ! समझने वाला को। ସ୍ୱଭାବେ ସ୍ତ୍ରୀ ନାରୀ ଜାତି, ସ୍ୱଭାବେ ସ୍ତ୍ରୀ ନାରୀ ଜାତି, ବେଦ ପୁରାଣ ନ ପଢ଼ନ୍ତି। ନାରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତ। ନାରୀମାନଙ୍କୁ ସମ୍ମାନ ଦିଅ, ନାରୀମାନଙ୍କୁ ବ୍ୟବହାର ଦିଅ ଯେ ତତେ ତୁଇ ତୁଇ ନାଇଁ ବୋଲବୁ ରେ। ହଏ ଗୋ, ବ୍ୟବହାର ବଢ଼ିଆ ଦଉଛ। ତମେ କାଣା ଷଣ୍ଢ, ଆମେ ଷଣ୍ଢ, ତମେ କାଣା ଷଣ୍ଢ ଦେଖାଇ ହଉଛ? ଆମର ଅର୍ଜୁନ ଘିବେଲା ଆଜ୍ଞା ଏହି ଦୂତୀ କଳାରେ ଖୁସି କିଛି ଗୋଟେ ମୁଦ୍ରା ଅର୍ପଣ କରିଛନ୍ତି। ହଁ। ତାଙ୍କୁ ମା ମାଣିକେଶ୍ୱରୀ ସୁରେଶ୍ୱରୀ ଛତ୍ର ଗୁଡ଼ି ରଖନ୍ତୁ ଆନନ୍ଦ ଦେଖବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହଉ ଆନନ୍ଦ ଦେଖବାର। ହରି ବୋଲ। ତାଙ୍କର ସପରିବାର ସୁଖରେ ରହନ୍ତୁ ଆନନ୍ଦ ଦେଖବାର। ହରି ବୋଲ। ଏହି ଗ୍ରାମର ମଧ୍ୟ ମଙ୍ଗଳ ହଉ ଆନନ୍ଦ ଦେଖବାର। ହରି ବୋଲ। ଯେ ତମେ କହିଲ ମତେ ଗୁଟେ ମାଙ୍କଡ଼, ମତେ ଗୁଟେ କୁକୁର ବୋଲି, ହେଲେ ତମେ ଲାଜେ ନାଇଁ ହେବ। ଏଡ଼େ ବ୍ରହ୍ମ ଜ୍ଞାନୀ ଥିଲ ଗୋ କହ୍ନେଇ, ବଙ୍ଗ ଦେଶେ ତୁମେ ରହି। ପଚାରୁ କରି ତ ଚଢ଼ୁକି ଯାଉଛେ, ସୋନାଇ ପାଉଛୁ ତୁଇ। ସୋନାଇ ପାଉଛୁ ତୁଇ ରେ ବେସୁଆ କୃଷ୍ଣ, ସୋନାଇ ପାଉଛୁ ତୁଇ। ଆହା! ସୋନାଇ ପାଉଛୁ ତୁଇ ରେ ଚୋର ଚଠେଲି, ସୋନାଇ ପାଉଛୁ ତୁଇ। ଏ, ସତ କହିବାକୁ କିଆଁ ଡରିବି? ଆଗୋ, ସତ କହି ପଛେ ମଲେ ମରିବି। ତମେ ଯାହା ଗାଇଲ ଇଟା, ହେ ଗୁଟ ଗୁଟ କରି ବୁଝ ଦେଖା ଦେଖା। ବୋଲେ ତମକୁ ବେସୁଆ କହିଲି ଯେ ତ, ଆର୍ ଚୋର ଯେ ବୋଇଲି। ବେସୁଆ ତକ ତମର ଏନ୍ତା ବେସୁଆ ଇ ପୃଥିବୀ କୌଣସି ଦେବତା ନାଇଁ କି କୌଣସି ଭଗବାନ ବି ନାଇଁ। ତମେ ଗୁଟେ ଚୋର, ତମର ପରି ଚୋର ଆର୍ ତମର ପରି ବେସୁଆ କେହି ନାଇଁ। ଏଇ! ନିଜେ ମୁଇଁ ସାର୍ଟିଫିକେଟ ଅଛେଁ। ଧମକ ନାଇଁ ଦେଖାବ। କହ, କହ। ଆଗୋ, ଇ ଯେତେବେଲେ କାଣା କହିଲି କି? ଏଡ଼େ ବ୍ରହ୍ମଜ୍ଞାନୀ ଥିଲ ଗୋ ଜନନୀ, ବଙ୍ଗ ଦେଶେ ତୁମେ ରହି, ପଛାଡୁ କରି ଚୋର ଢୁକି ଯାଉଛେ, ସୋନାଇ ପାଉଛୁ ତୁଇ। ତ୍ରେତୟା ଯୁଗେ ଯେତେବେଲେ ସୀତାକେ ଧରିକିରି ବନବାସ ଗଲେ, ଏ ଦେ ଇମାନେ, ତ୍ରେତୟା ଯୁଗରେ ରାମ ଥିଲେ, ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ହେଲେ। ତ ଯେତେବେଲେ ସୀତା ଦେବୀକେ ବନବାସ ଧରିକିରି ଗଲେ, ସୀତା କହେଲେ, "ହେ ପ୍ରଭୁ ରାମଚନ୍ଦ୍ର, ହେ ମୁର୍ଗଟେ ମତେ ବହୁତ ଭଲ ଲାଗୁଛେ, ଆର୍ ତମେ ଜଏନ ଦେବ" ବୋଲିକି ମାନେ ଗଲେ ମୁର୍ଗ ମାରି। ଇ କାଣା ମୁର୍ଗ ମାରବେ, ସୀତା ଦେବୀକେ ରାବଣ ଆସିକିରି ଚୁରେଇ ନେଇଛେ। ମାନେ ସୋର ନାଇଁ ପାଇଲେ। ଆର୍ ବେସୁଆ କାଁ ହେଲା ଯେ ହେଲେ ଜାନିଛ କି ନାଇଁ? 16 ସହସ୍ର ଗୋପ ନାରୀକେ, ଗୋପପୁର, ମୁଇଁ ବି ସେ ଜଣେ। 16 ସହସ୍ର ଗୋପ ନାରୀକେ ରସେଇ ଫସେଇ କରି କାହାକେ ଫସେଇ ଦେଲା, କାହାକେ ବରବାଦ କରିଦେଲା, ସବକୁ ଛାଡ଼ିଦେଲା। ଆର୍ ସେ ରାଧାକେ ଆର୍ ମୀରାକେ ହେତାକେ ଖାଲି ଭଲ ପାଇସି ବୋଲେ। ବିଲକୁଲ ମୁଇଁ ସବୁ ଜାନିଛେଁ। ସ୍ୱର୍ଗପୁରେ ଯେନ୍ତା ନାରଦ ମହର୍ଷି ସବୁ ଜାନିଛେ, ମର୍ତ୍ତ୍ୟପୁରେ ଦୂତୀ ହେନ୍ତା ଜାନିଛେ ସବୁ। ତ ଲାଷ୍ଟକେ ମତେ ବି ଫସେଇ ଦେଲେ। ଆଗୋ, ତ ହେଟା ଗୁଟେ ବେସୁଆ ନାଇଁ ସେ। ଇ ଭଗବାନ 16 ସହସ୍ରଟା ଗୋପ ନାରୀକେ ଫସାଲେ ଯେ, ଇଟା ଭଗବାନ ଆଏ ବୋଲି କିଛି ନାଇଁ କଲେ। ହେନ୍ତା ଇନ ମର୍ତ୍ତ୍ୟପୁରେ ବିଚରା ସାରଥୀ ବାବା ଗୋ, ହେନ୍ତା 16 ସହସ୍ରଟା ଗୋପ ଇ କାଣା ଟୁକେଲ ମାନକୁ ନେଇକରି ମଠେ ରଖଲା କେ, ହେତାକେ ବେସୁଆ ବଏଲେ, ତାର ସବୁ ଇଟା କରି କରି ତାକେ ଜେହେଲକେ ପଠେଇଦେଲେ। ଯେ ହେତାଟା ହେଲା, ଇ ତମରଟା ହେଲା ଦିଲ ଆର୍ ହେଟାଟା ହେଲା ତରବୁଜ, ଯେ ହେତାକେ ଜେଲକେ ପଠେଇଦେଲେ ନି କେଁ? ଆର୍ ଚୋର କାଁ କରି ହେଲେ ଜାନିଛ? ଆଗୋ, ଯମୁନାକେ ଗାଧି ଯାଇଥିଲୁ। ତମର ସାଙ୍ଗେ ତ, ତମେ ହେତ୍କି ବେଲେ ସୁଦାମା ଥିଲ। ତମର ସାଙ୍ଗେ ଇ ପିଲା ଯାଇକରି ଆମେ ଯମୁନାକେ ଗାଧି ଗଲାକେ ମା, ସେ ଘାଟକେ ପିଲା ଡୁକ୍ ଡୁକ୍ ଆତେ ଯାଇକରି ଗାଏ ଚରଉଛନ୍ ତ ଚରଉଛନ୍। ହେ କଦମ ଗଛକେ ଚଢ଼ି ଗଲା ଆର୍ ସବକୁ ଡୁକ୍ ଡୁକ୍ ଆତେ ଦେଖୁଛନ୍। ହେନ୍ତା ଦେଖସନ୍, ଇଜ୍ଜତ ମହତ ନାଇଁ ଥିଲାଟା, ଇଜ୍ଜତ ଧରିକରି କଥା ହେବ। ଯେ ଆମେ ଯେତେ ଶାଢ଼ୀ କପଟା ରଖିଥିଲୁ ସେ ବନ ଘାଟେ କିନି ଯମୁନାନ, ସବୁ ଚୁରେଇ ନେଇକରି କଦମ ଡାଲେ ବାନ୍ଧି ଦେଇଛନ୍ ଆର୍ ପଇଁସି ଫୁକୁଛନ୍, ସତେ ନାଇଁ ଜାନଲା ବାକି। ହେଟା ଚୋର ନାଇଁ ସେ? ସଖା, ଆଗୋ, ବିନା ଦୋଷେ ଜଣେକେ ଦୋଷ ଦେବାଟା ଭଲ୍ ନାଇଁ ସେ। ଏଟା ତମେ ଦୋଷୀ ନୁହେଁ। ଯେ ଯେନ୍ କାମ କରିଥିବା, ତାହାକେ କହେଲେ ଶୋଭା ପାଏସି। ବୋଇଲେ ହେ ଚୋର ଅଲଗା ଲୋକକେ? ଅଲଗା ଲୋକ। କିଏ? ହେ ବେସୁଆ ବି ଅଲଗା ଲୋକ। ବେସୁଆ ତମେ ନାଇଁ ସେ? ନାଇଁ ସେ। ଆଗେ ତମେ ତ ହେନ୍ତା କଲ ଗୋ ମତେ। ବୋଲେ ତମେ ଛୁଆ ଲୋକ ଜାନମି। ଛୁଆ ଲୋକ କିଛି ନାଇଁ, ଚିଚି ଖାଇସି କରି। ତମେ ଯଦି ପ୍ରକୃତରେ କୃଷ୍ଣ ଡ୍ରେସ ଯେ ପିନ୍ଧିଛ, ଏନ୍ତା ଡ୍ରେସ ପିନ୍ଧି କରି, ଏନ୍ତା ବଂଶୀ ବାଡ଼ି ଧରି କରି, ଏନ୍ତା ଫୁଲମାଲ, ଏନ୍ତା ଚନ୍ଦ୍ରିକା ବାନ୍ଧି କରି, ଆମର ହେ ଭବାନୀପାଟଣା ନୂଆ ବସ ଷ୍ଟାଣ୍ଡ ନ ଆଉ ଟ୍ରେନ ଷ୍ଟେସନ ନ ଭିକ୍ ମାଗୁଥିସନ୍, ହେ କୃଷ୍ଣ ତମେ ନାଇଁ ସେ ତ? ଆର୍ ଏନ୍ତାଟା ପଟେ ଜରି ବେଟୁଥିସି, ହେଟା ତମେ ନାଇଁ ସେ ତ? ଏନ୍ତା କୃଷ୍ଣ, ଅନେକ କୃଷ୍ଣ ମାନେ ଅଛନ୍। ଆର୍ ତୋର ଏନ୍ତାଟା ପଟେ ତ ବୁଆ ଖଲି ଦାନା ଉଡ଼ଉଥିସି ଖାଲି। ଆଚ୍ଛା, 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 ଆଚ୍ଛା। ତମେ ଯଦି ଶ୍ରୀକୃଷ୍ଣ ଆଏ, ତ କାର୍ତ୍ତିକ ମାସ ଆସଲା ନ, ଦଶହରା ଯାଇକରି, ତ ଭଗବାନ ଶ୍ରୀକୃଷ୍ଣ ପାହାଡ଼ ପର୍ବତ କୋଟି କୋଟି ଖର୍ବ ଖର୍ବ ଅଛେ, ଯେ କୌଣସି ପାହାଡ଼କେ ନାଇଁ ଟେକି କରି ଗିରି ଗୋବର୍ଦ୍ଧନ ପାହାଡ଼କେ କାଁ ହେଲା ଟେକି କରି ରଖଲେ ଯେ ସେଟା? ଯାହାକେ ଯେନ୍ଟା ମନ ଲାଗଲା। ଏଇ, ସାଇଲେନ୍ସ ହେଇକି ରହିଯା। କଲା କାହ୍ନୁ ବଇଁଶୀ ଧରି ମୋର୍ ନୀଳ ରତନ, ଏ ବଇଁଶୀଧର ଗଉଡ଼ ପିଲା ନୀଳ ରତନ। ଆଚ୍ଛା ରେ କୁଇଲି ରେ। 80 ବର୍ଷ ନୀଳ ରତନ, 80 80 ବର୍ଷ ବି ବୁଦ୍ଧି ନାଇଁ ହେଲା ଯେ ନରେନ୍ଦ୍ର ମୋଦି ଆର୍ 10 ବର୍ଷ ବଢ଼ିଦେଲା, 90 ବର୍ଷ। ଆର୍ ମୁଇଁ, ଆମେ ସାହୁ ଏ ଗୋ, ତେଲି ସାହୁ। ଜାତି ହାତୀ ନାଇଁ ଲୁକାବ, ନାଗା ଲୁକାଲେ ବଡ଼ ହେସି, ଜାନିଛ କି? କଲା କାହ୍ନୁ ବଇଁଶୀଧାରୀ ମୋ ନୀଳ ରତନ, ବଇଁଶୀଧର ନୀଳ ରତନ। କଥା ପଦେ ପଚାରିବି ମତେ କହିଦେବ ନ। କଥା ପଦେ ପଚାରିବି ମତେ କହିଦେବ ନ। ଆଗୋ ବାବୁ, ଯେବେ କୃଷ୍ଣ ତୁମରି ନାମ, ଯାହା ବଜ୍ର କହି ଧନ କହିବ ଧନ। କଲା କାହ୍ନୁ ବଇଁଶୀଧାରୀ ମୋ ନୀଳ ରତନ, ବଇଁଶୀ ବାଲା ନୀଳ ରତନ। କଥା ପଦେ ପଚାରି ମତେ କହିଦେବ ନ। କଥା ପଦେ ପଚାରି ମତେ କହିଦେବ ନ। ଗୋବର୍ଦ୍ଧନ ପୂଜା କିଏ କରିଥିଲା, ତା ନାଁ କହ ତ ଭଲ ଗୋ, ତା ନାଁ କହ ତ ଭଲ। ଗୋବର୍ଦ୍ଧନ ପୂଜା କିଏ କରିଥିଲା, ତା ନାଁ କହିଦେ ଭଲ ଗୋ, ତା ନାଁ କହିଦେ ଭଲ। କଲା। କାଁ ପୂଜା ବୋଲଛ? ଗୋବର୍ଦ୍ଧନ ପୂଜା। ଗୋବର୍ଦ୍ଧନ ପୂଜା। ହଁ, କିଏ କରିଥିଲା? କିଏ କରିଥିଲା? କ୍ଲିୟରରେ କହିବ, ଯେନ୍ ଦର୍ଶକମାନେ ବୁଝି ପାରୁଥିବେ। ମାନେ ତମର କାନେ ପୁରା ମୋବାଇଲ ଦିଅ ଗୋ। ତୋର ନାକେ ତେଲ ଦେ ଆର୍ କାନେ ଶୁଙ୍ଘବୁ ଯେ ଜାନବୁ। ଆଗୋ ଗୋବର୍ଦ୍ଧନ ପୂଜା କିଏ କରିଥିଲା, ତା ନାଁ କହିଦେ ଭଲ ଗୋ, ତା ନାଁ କହିଦେ ଭଲ। କଲା କାହ୍ନୁ ବଇଁଶୀଧାରୀ ମୋ ନୀଳ ରତନ, ବେଣୁଧର ନୀଳ ରତନ। କଥା ପଦେ ପଚାରିବି ମତେ କହିଦେବ ନ। କଥା ପଦେ ପଚାରିବି ମତେ କହିଦେବ ନ। କହ। ଯେ ଇ କଥା କହିଦେଲେ ମୋର୍ ମାଇ କେନ୍ ଦେବ ତ? ଚାଉଲ ନାଇଁ ଲଗାବାର ବୋଲଛେ, ଭାତ ଦେବ ତ କେଚମି ବୋଲଛେ। ହଏ ଗୋ, ଆନି ଦେବ। ହାଗୋ, ପହଲା କହ ତାଲି। ସଖା, ଯେ ପହଲା ପ୍ରଶ୍ନ କଲେ, ଏତ୍କି ଏତ୍କି ପାହାଡ଼ ପର୍ବତ ଥିଲା, ଗିରି ଗୋବର୍ଦ୍ଧନ କାହେଁ କାଏଁ କଲା ବୋଲି କରି। ହଏ, ହଏ। ତାପରେ ପ୍ରଶ୍ନ କଲେ ଯେ ଗିରି ଗୋବର୍ଦ୍ଧନ ପୂଜା କିଏ କଲା ବୋଲି କରି। ହଁ। ଫେର୍ ଆଗକେ କାଣା ଅଛେ କେ? ଆଗକେ ଅଛେ, ପହଲା ଏଇଟା କହ ତାଲି, ଆଗକେ ବହୁତ ଅଛେ ତାଲି। ଆଗୋ ଶୁଣ ଶୁଣ ପ୍ରାଣଧନ ଦେଇ କରି ମନ, ଯାହା ପଚାରିଲ ମତେ କର ଗୋ ଶ୍ରବଣ। ପଏଣ୍ଟ ସବ୍ ସରିଯିବା ଆଜି। ସଖା, ଆଗୋ ରାମ ଲକ୍ଷ୍ମଣ ସୀତା ଆଗୋ ଗଲେ ବନବାସ। ଆର୍ ସୀତାକୁ ଚୋରାଇ ନେଲା ଲଙ୍କାର ନରେଶ। ତ୍ରେତୟା ଯୁଗେ ରାମ, ଲକ୍ଷ୍ମଣ, ସୀତା ପିତୃ ସତ୍ୟ ପାଲବାର ଲାଗି ବନବାସ ଯାଇଥିଲେ ଯେ ରାବଣ ସୀତାକେ ଚୁରେଇ ନେଇଗଲା। ଯେତେବେଳେ ସୀତାକେ ଚୁରେଇ ନେଇଗଲା, ସପ୍ତ ସିନ୍ଧୁ ପାର ହେବାର ଲାଗି ସେତୁ ବନ୍ଧନ ବାନ୍ଧବାର ପଡ଼ଲା। ତ ରାମଚନ୍ଦ୍ର ଭଗବାନ କହିଲେ ହନୁମାନକେ, "ବାବୁରେ ହନୁମାନ, ତୁଇ ଯେନ ପାହାଡ଼ ପର୍ବତ ପାଇବୁ, ଧରିକିରି ଆଇବୁ ଯା, ଆମେ ସେତୁ ବନ୍ଧ ବାନ୍ଧମା।" ତ ସେ ଜାଗାରେ ହନୁମାନ କାଁ କଲା? କାଁ କଲେ? ଆଗୋ ହନୁମାନ ସତେ ରାମ ଆଜ୍ଞା ମାନି ଗଲା। ଗୋବର୍ଦ୍ଧନ ପାଶେ ଯାଇ ସତେ ଗୋ ମିଲିଲା। ରାମଚନ୍ଦ୍ର ଭଗବାନର କଥା ହନୁମାନ ମାନିଲା ଆରୁ ଗୋବର୍ଦ୍ଧନ ନିକେ ଗଲା ଯେ ହେ ଗୋବର୍ଦ୍ଧନ, ରାମଚନ୍ଦ୍ର ଭଗବାନ ସେତୁ ବନ୍ଧ ବାନ୍ଧୁଛନ୍ ଆର୍ ତମେ ଚାଲ ସେନକେ ବଏଲା ଯେ ଗୋବର୍ଦ୍ଧନ ମନା କଲା ଗୋ। ତ ତାପରେ ରାମଚନ୍ଦ୍ର ଭଗବାନ କହିଛନ୍ ବୋଲି କହେଲା ହନୁମାନ, ସେ ଆସଲା। ଆସଲା ଯେତେବେଲେ ଆଗୋ ସେ ଯେତେବେଲେ ଆସଲା, ଦେଖଲା ସେତୁ ବନ୍ଧ ହେଇଯାଇଛେ। ସେତୁ ବନ୍ଧ ଅଲରେଡି ହେଇଯାଇଛେ। ସବୁ ହେଇଯାଇଛି। ତ ସେ ତ କହେଲା, ହେ ହନୁମାନ, ତମେ ତ ମତେ ଆନଲ ସେନ ଯାଇକରି, ୟାର ସେତୁ ବନ୍ଧ ବାନ୍ଧି ସାଇଲେନ ବେଲେ ମତେ ଲଜ୍ଜା ଲାଗୁଛେ ବଏଲା। ରାମଚନ୍ଦ୍ର ଭଗବାନ ଯେନ୍ଟା କହିଛନ୍, ମୁଇଁ ସେ କାମ କରିଛେଁ, ରାମଚନ୍ଦ୍ର ଭଗବାନ ନିକେ ଯା ବଏଲେ। ସେ ରାମଚନ୍ଦ୍ର ଭଗବାନ କହେଲେ, କାଁ କହେଲେ? ବାବୁରେ ଗୋବର୍ଦ୍ଧନ, ମୁଇଁ ତୋତେ ପାଦରେ ମାରି ନାଇଁ ପାରେ, ଦ୍ୱାପର ଯୁଗେ ମୁଇଁ କୃଷ୍ଣ ଅବତାର ହେମି, ଆର୍ ଇନ୍ଦ୍ର ସାଙ୍ଗେ, କୃଷ୍ଣ ଆର୍ ଇନ୍ଦ୍ର ବିବାଦ ହେବା, 7 ଦିନ 7 ରାତ ବର୍ଷା କରବା, ତ ସେ ସମୟରେ ମୁଇଁ ଗିରି ଗୋବର୍ଦ୍ଧନ ଟେକିମି। ଆଚ୍ଛା, ଆଚ୍ଛା। ବୋଲିକରି କହିଥିଲେ। ଆଗୋ, ହ୍ୟାଲୋ। ସେଥିର୍ ଲାଗି ହେ ପର୍ବତକେ ଭଗବାନ ଟେକିଥିଲେ। ଆଗୋ, ଅବିଶ୍ୱାସ ଅଛି ଯଦି ଦେଖ ରାମାୟଣ ପୁରାଣ, ରାମାୟଣ ପୁରାଣ କଥା ନବଦ୍ୱୀପର ରଚନା। ତ ସେଥିର୍ ଲାଗି ସେ ପର୍ବତକେ କୃଷ୍ଣ ଭଗବାନ ହାତେ ଟେକିଥିଲେ। ଆର୍ ଗୁଟେ କଥା ବାବୁରେ, ସେ ଗୋବର୍ଦ୍ଧନ ପୂଜା କିଏ କରିଥିଲା, ତାର୍ ନାଁ କାହିଁ ନା? ଇଟା ଥିଲା ନା କି? ତ ପଚରୁଛେ। ଆଚ୍ଛା, ଆଚ୍ଛା। ଆଗୋ ଯେତେବେଲେ ଗୋବର୍ଦ୍ଧନ ପୂଜା ସତେ କରିଥିଲେ, ଯେତେବେଲେ ଧନ ପୂଜା ସତେ କରିଥିଲେ, ଶୁଣ ଶୁଣ ଦୂତିକା ଗୋ, ଶୁଣ କର୍ଣ୍ଣ ବିଲେ। ସଖା, ଯେ ଗୋବର୍ଦ୍ଧନ ପୂଜା କରବାର ଆଗରୁ କାହାକେ ପୂଜା କରା ହଉଥିଲା? ଗୋପୁରେ ଇନ୍ଦ୍ର ଦେବତାକେ ପୂଜା କରୁଥିଲେ। ଇନ୍ଦ୍ରକେ ପୂଜା କଲେ। ଯେ ଗାଏ ଦାମୁର ଅଛନ୍ କେତନି କେତେ ଚାଷୀ ଲୋକ୍, ଯଦି ବି ପାଏନ୍ ନି ବର୍ଷିଲା, ଚାଷ ହେଇ ନି ପାରେ ବୋଲିକରି ସଖା କାଁ ବୋଲିଥିଲେ? କାଁ ବୋଲିଥିଲେ? ଯେତେବେଲେ ଇନ୍ଦ୍ର ରାଜା ସତେ ପୂଜା କଲେ, ସେ ସମୟେ କୃଷ୍ଣଚନ୍ଦ୍ର ଜନମ ହୋଇଲେ। ଯେତେବେଲେ ଇନ୍ଦ୍ର ରାଜା ସତେ ପୂଜା କଲେ, ସେ ସମୟେ କୃଷ୍ଣଚନ୍ଦ୍ର ଜନମ ହୋଇଲେ। ତ ତମେ ଜନମ ହେଲେ ବେଲେ ଗୋପୁର ଜନମ ନି ହେଇ। ହଁ, ହଁ। କୃଷ୍ଣ ଭଗବାନ ମଥୁରା ଜନମ ହେଲେ। ହଁ। ମଥୁରା ତାର ପିତା ବସୁଦେବ, ହଁ, ତମ୍ବା ଖପରାରେ ଭରି କରି ଗୋପୁରକେ ଆନଲେ। ଯେତେବେଳେ କୃଷ୍ଣ ଏଡ଼କି ହେଇଗଲେ, ହଁ, ହଁ, ତ ଦିନେ ନନ୍ଦ ରାଜାକେ ପ୍ରଶ୍ନ କଲେ, ହଁ, ଯେ ଆଗୋ ପିତା, ତୁମେ ଏଟା କାହାକେ ପୂଜା କରୁଛ ବୋଲେ। ହଁ। ଯେ ନନ୍ଦ ରାଜା କହେଲେ, କାଁ ବୋଇଲେ? ଏଟା ଇନ୍ଦ୍ରକେ ପୂଜା କରୁଛୁ। ଯଦି ଇନ୍ଦ୍ର ବର୍ଷା ନି କରବା, ଆମର ଗାଦା ମନୁଷ୍ୟ କେତେ ନି କେତେ, ଆମେ ଚାଷୀ ଲୋକ, ଯଦି ବର୍ଷା ନି ହେବା, ଆମେ ସବ ଭୁକେ ମରିଯିମା ବୋଇଲେ। ହଁ, ହଁ। ତ ସେହି ଜାଗାରେ କୃଷ୍ଣ ଭଗବାନ କାଁ ବୋଇଲେ ଜାଣିଛ? କାଁ ବୋଇଲେ? ହେ, ବ୍ରହ୍ମାକେ ବ୍ରହ୍ମା ପଦ ଦେଲା କିଏ? ହେଟା ମୁଇଁ ଦେଇଛେ। ହେ, ଇନ୍ଦ୍ରକେ ଇନ୍ଦ୍ର ପଦ ଦେଲା କିଏ? ହେଟା ମୁଇଁ ଦେଇଛେ। ତୁମେ ମତେ ନି ଚିହ୍ନବାର ବୋଇଲେ। ହଁ। ଯେ ତାହାକୁ ହସିରେ ଉଡ଼େଇ ଦେଲେ କୃଷ୍ଣ ମାନେ ଭଗବାନ। ଛୁଆ ଲୋକ ବୋଲି ହସି ଦେଲେ। ଛୁଆ ଲୋକ ବୋଲି କରି ହସିରେ ଉଡ଼େଇ ଦେଲେ। ହଁ, ତ କାଣା ହେଲା ଜାଣିଛ? କାଁ ହେଲା? ଆଗୋ ଇନ୍ଦ୍ରଦେବ ସତେ ଦୂତୀ ଯେତେ ପୂଜା କଲେ, ସେଇ ସବୁ ଭୋଗ ରାଗ କୃଷ୍ଣ ଖାଇ ଦେଲେ। ସ୍ୱର୍ଗରୁ ଗୋ ଇନ୍ଦ୍ର ଦେଖୁଥିଲେ। ମର୍ତ୍ତ୍ୟକୁ ଆସି କରି କୃଷ୍ଣକୁ ଯେ ନେଲେ। ଯେତେବେଲେ ଇନ୍ଦ୍ରର ତାର ଭୋଗ ରାଗ ସବୁ କୃଷ୍ଣ ଭଗବାନ ଖାଇଦେଲେ। କୃଷ୍ଣ ଭଗବାନ ବି କେଡ଼େ ଲହ୍ଲାଟା ଯେ ଭାବି ଦେଖ ତ, ଜଣେକେ ଦେଲାଟା ଆର୍ ଜଣେ ଖାଇଦେବାଟା କମ୍ କଥା କାଁ ଗୋ? ସତ୍ କଥା। ତ ସ୍ୱର୍ଗରୁ ସବୁ ଦେଖୁଥିଲେ, ହଁ। ମର୍ତ୍ତ୍ୟପୁରକେ ଆସଲେ, ହଁ। ଆର୍ କୃଷ୍ଣକେ ଭୁଲେଇକି ନେଇଗଲେ। ହଁ। ଆରୁ କାଦମ୍ବରୀ ରସ ଦେଲେ। କାଦମ୍ବରୀ ରସ ବୋଲେ? ହଇ ଗୋ, ଇହାଦେ ମଦ ବୋଲୁଛୁ ଆମେ। ବୋଲେ କୃଷ୍ଣ ମଦ ବି ପିଉଥିଲା ବୋଲ? ମଦ ନାଇଁ ସେ ଗୋ। ଓ, ବୋଲେ ହେଟା କାଣା ଅମୃତା କାଦମ୍ବରୀ ରସ? ଯେ ଯଦି କୃଷ୍ଣ ଭଗବାନ ପିଇ କରି ଶୁଇ ଦେବା, ହଁ। ବୋଲେ 7 ଦିନ 7 ରାତ ବର୍ଷା କରମି ଆର୍ ଗୋପପୁରକେ ଉହଲେଇ ଦେମି। ପୁରା ଉହଲେଇ ଦେମି ବୋଇଲେ ଇନ୍ଦ୍ର। ଇନ୍ଦ୍ର ବିଚାର କରିଥିଲେ। ହଁ, ହଁ। ତ କୃଷ୍ଣ ଭଗବାନ ଯେତେବେଳେ ପିଇ ଦେଇଛନ୍, ହଁ। ଇନ୍ଦ୍ର ସେ କୃଷ୍ଣକେ ଛାଡ଼ିକି ପଲେଇ ଆସଲା। ହଁ। ଆର୍ କାଁ କଲା ଜାଣିଛ? କାଁ କଲେ? 7 ରାତି ବରଷା କରିଲେ, ସେ ସମୟେ କୃଷ୍ଣଚନ୍ଦ୍ର ଗିରି ଟେକିଥିଲେ। କୃଷ୍ଣ ତ ଶୁଇଲାନ, ମୁଇଁ ଯାସି 7 ଦିନ 7 ରାତ ବର୍ଷା କରମି ଆର୍ ଗୋପପୁରକେ ଉହଲେଇ ଦେମି। ପୁରା ଉହଲେଇ ଦେମି ବୋଇଲେ। ବିଚାର କରିଥିଲେ। ହଁ। ତ କୃଷ୍ଣ ଭଗବାନ ଆସିକରି ଗିରି ଗୋବର୍ଦ୍ଧନ ଟେକିଲେ। ହଁ। ଯେତେ ଗୋପ ନର ନାରୀ, ଗାଈ ବାଛୁରୀ, ବଛା ଷଣ୍ଢ ଯାହା ଥିଲେ, ସେ ଗୋବର୍ଦ୍ଧନ ତଲେ ବଚିଗଲେ। ହଁ, ହଁ। ତମକୁ ଉହଲେଇ ନଥିଲା ଗୋ, ମୁଇଁ ଛିନ୍ନି ତମକେ। ହଁ, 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 ହଁ। ହେ। କହୁଥିଲେ। ବାବୁରେ। ଅବିଲା। ଅବିଶ୍ୱାସ ଅଛି ଯଦି ଦେଖ ଗୋପ ଲୀଳା ପୁରାଣ। ହଁ, ହଁ। ଗୋପ ଲୀଳା ପୁରାଣର କଥା ନବଦ୍ୱୀପର ରଚନା। ତ 7 ଦିନ 7 ରାତ ବର୍ଷା କଲା, କିଛି କରି ନି ପାରଲା, କିଛି କରି ନି ପାରଲା। କାଏଁ ଜାଣିଛ? ଇଟା ଗୋପ ଲୀଳାକେ ଦେଖବ। ହଁ। ଇ କଥା ପାଇବ। ଯେ କଥାକେ ମଲଚିଆ ନାଇଁ ରଖ। କାଁ ହେଲା? ଗୋପ ଲୀଳା ପୁରାଣରେ ତ କହଲ, 7 ଦିନ 7 ରାତି ବର୍ଷା ହେଲା। ତ